ଆଜି ଆମେ ବାହାରି ଯିସୁ ମେରୁ ମହୋତ୍ସବ ଦେଖି। ବାହାରଲା ବେଲେ ମନ ତ ଚପଲ ଛିଡ଼ିଗଲା ୟାର, ଗୁପା ହେଇଗଲା। ତ ଏଇଟା ସଜା ସୁଜା କରି ଆମେ ବାହାରି ଯିସୁ ଫିର୍ ସେ। ମୁକୁନ୍ଦି ଷ୍ଟାଡିୟମ ନେ ହଉଛେ, ଚଲ ଦେଖମା। ମୁଇଁ ପହେଲା ତ ଗାଇସ୍ ଫାଇଭ ଷ୍ଟାର ଘିନି ନେସି, ଆଉ ଦେଖମା କେନ୍ତା ଡ୍ୟାନ୍ସ ହେବା ଯେ। ଇନେ ତ ଗାଇସ୍ ବହୁତ ଭିଡ଼ ଅଛନ୍ ଲେଖା ଲାଗଲା ନା, ଲେକିନ୍ ବହୁତ ଭିଡ଼ ବି ଅଛନ୍। ଦେଖସୁଁ, ଇନେ ଡ୍ୟାନ୍ସ ବି ହେସି, ଭଲ୍ ଲାଗ୍ସି। ଓଡ଼ିଶୀ ଡ୍ୟାନ୍ସ ହେସି, କିଷାନ ଡ୍ୟାନ୍ସ ହେସି, ସବୁ ଡ୍ୟାନ୍ସ ହେସି, ଆମର ଲୋକାଲ ଡ୍ୟାନ୍ସ ବି। ତ ଇନେ ବହୁତ ଭିଡ଼ ଅଛନ୍, ମଜା ଲାଗିଗଲା ଇନେ ଦେଖିକିରି। ଇନୁ ଆମେ ପଲେଇ ଯିସୁଁ ଶିଶୁ ମନ୍ଦିର, ସାଙ୍ଗମାନେ ଡାକସନ୍। ଶିଶୁ ମନ୍ଦିର ନାଇଁ ଭଲ୍ ଲାଗ୍ସି ଦେଖବାର୍ ଲାଗି ବଏଲେ ଆମେ ପଲେଇ ଯିସୁଁ ସବୁ ସାଙ୍ଗମାନେ। ଏନୁକା ଇନେ ୱେଲକମ କରିଥିଲେ, ଏନେ ଭଗବାନ ବି ଅଛନ୍ ସାମନାନେ, ଗଣେଶ ଭଗବାନ। ଶିଶୁ ମନ୍ଦିରେ ଡ୍ୟାନ୍ସ କେନ୍ତା ହେବା, ଚଲ ଦେଖମା। ଇ ମାନକେ ତ ଦେଖ ଗାଇସ୍, ଚାହା ପିଉଛନ୍, ଆଉ ମତେ କହୁଛନ୍ ଯେ ଟୁକେଲ ମାନକେ ନି ଦେଖବ କହିକିରି। ଟୁକେଲ ମାନକେ କେନ୍ତା ହେଲେ ନି ଦେଖବ? ଏନେ ତ ଡ୍ୟାନ୍ସ କରୁଛନ୍ ହେଲେ କାହାକେ ଦେଖବ କହ ତମେ ହେଲେ? ତ ଛାଡ଼ ଏଟା। ତାପରେ ଆମେ ଡ୍ୟାନ୍ସ ଦେଖସୁଁ, ଇନେ ବି ବହୁତ ଭିଡ଼ ଥିସନ୍, ହେତେ ଦେଖ ଭିଡ଼ ଅଛନ୍, ଆଉ ଡ୍ୟାନ୍ସ ବି ହେଲା, ସମ୍ବଲପୁରୀ ଡ୍ୟାନ୍ସ ହେଲା, ରସଲକେଲି, ଡାଲଖାଇ ହେଇଗଲା ସବୁ।